ତ ହ୍ୟାଲୋ ଗାଇସ୍, welcome କରୁଛେଁ ମୋର୍ ମିନି ବ୍ଲଗ୍ କେ। ପହଲା ତ ଭିଡିଓ ଷ୍ଟାର୍ଟ ହେସି ଆମର୍ ଗାଁ ରୋଡ ଉପରୁ। ବାହାରି ପଡସୁଁ ଆମେ ଚାରଟା ଦୋସ୍ତ। କେନକେ ଜାନିଛ? ଭିଡିଓ ଆଗକେ ଦେଖ, ସୋର ପାଇବ କେନକେ ଯେ। କାଁ ହେଲା ଯେ ବୋଇଲେ କାଲକେ ଅଛେ ଆମର୍ ଗାଁନେ ଦେବସ୍ନାନ ପୂର୍ଣ୍ଣିମା। ତ ଆମର୍ ଗାଁର ପିଲାମାନେ କଥା ହେଇଥିସୁଁ ଯେ ଲୋକମାନକୁ ଟିକେ ଭଲ୍ ସ୍ପେଶାଲ ପନା ଟିକେ ପିଆମୁ ବୋଲିକରି। ପଲେଇ ଆସୁଁ ଆମେ କର୍ଲାମୁଣ୍ଡା। ତ କର୍ଲାମୁଣ୍ଡାକେ ଯେନ୍ତା ପହଞ୍ଚିସୁଁ, ପିଲାମାନେ ଚାନ୍ଦା କରିଥିସୁଁ ବୋଇଲେ ତାର୍ ହିସାବ ପତର ଟିକେ କରି ପକାସୁଁ। ହିସାବ ପତର ଯେନ୍ତା କରି ସାରସୁଁ, ତ ଫଲମୂଲ ମାନେ ଘିନି ପକାସୁଁ ଗୁଟେ ମୁନା ଟାଇଟ୍ କରି। କର୍ଲାମୁଣ୍ଡା ଆସିଥିମୁ ଆରୁ ଲସି ନି ପିମୁ, ହେଟା ତ ଆମର୍ ଗାଁର ପୁଲଚୁଟୁ ବି ନାଇଁ ଜାନେ। ତ ବାକି ଇଟା ମିଶ୍ର ଦଉଛେ ବୋଲ ତ। ଇଟା ଆମେ ହେତିର୍ ପଇସାରେ ନାଇଁ ଆନବାର୍। ଆଗରୁ କହୁଛୁ। क्या? ये क्या बक रहे हो? ତାପରେ ପଲେଇ ଆସୁଁ ଆମେ ଝାଲମୁଢ଼ି ଦୁକାନକେ। ଝାଲମୁଢ଼ି ଦୁକାନକେ ଆସିକରି ଚନା ଗୁଟେ ପ୍ଲେଟ କେସୁଁ ତାଲି। ଗପ୍, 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 ଗପ୍। वो अलग ही लेवल का बंदा था। ବାକି ମୁଢ଼ି ବି ଗୁଟେ ପ୍ଲେଟ କେସୁଁ ତାଲି। ତାପରେ ଘରକେ ଆସିକରି ଦେଖସୁଁ ଯେ ସାଉଣ୍ଡ ସିଷ୍ଟମ ମାନେ ସବୁ ରେଡି କରିଥିସନ୍। କାଁ ହେଲା ଯେ ବୋଇଲେ ଆମକେ ଗାଁ ଗାଁ ବୁଲିକରି ଆନାଉନ୍ସ କରବାକେ ପଡବା। ବାକି ସବୁ ଲୋକ ଦେଖି ଆବ, ଆରୁ ନାଇଁ ଡାକଲା ବୋଲିକରି ନାଇଁ କହେବ ନା। ଆସନ୍ତା ସୋମବାର ଦିନ, ହଁ, ହଁ, ଭକ୍ତମାନେ, ଆସନ୍ତା ସୋମବାର ଦିନ। डिप्रेशन, मैं डिप्रेशन में रहता हूँ हमेशा। ବାକି ଭିଡିଓ ଭଲ୍ ଲାଗଲା ବୋଇଲେ ଲାଇକ୍ କରବ, ଆରୁ ଦେଖି ଆବଟା ନାଇଁ ଭୁଲବ, ଆଗରୁ କହୁଛେଁ ଦେଖ।